ଫ୍ରେଣ୍ଡସ୍, ଦେଖୁନ୍, ଗ୍ରାମୀଣ ଉଦ୍ୟାନ କଢ଼େଲ, ଗ୍ରାମ ପଞ୍ଚାୟତ ବମକ। ତ ଯେନ୍ ଭାଇମାନେ ଏନିକେ ଆସବେ ବୁଲବାର୍ ଲାଗି, ନିଶ୍ଚିତ ଭାବରେ ଆସଲେ ଭଲ୍ ଜାଗାଟା ଦେଖିପାରବେ। କଳାହାଣ୍ଡିର ଗୁଟେ ଛୋଟ ଜାଗା ହେଇଥିଲେ ବି ଦେଖୁନ୍, ଏନେ ମାନେ ସରକାର ଲୋକମାନଙ୍କର ମନୋରଞ୍ଜନ ଲାଗି, ଲୋକମାନଙ୍କର ମାଇଣ୍ଡକେ ଫ୍ରେଶ୍ କରବାର୍ ଲାଗି ବଢ଼ିଆ ପାର୍କ ବନେଇ ଦେଇଛନ୍। ତ ପାର୍କ ଭିତରେ ଆପଣ ବୁଲାବୁଲି କରିପାରବେ, ଦେଖିପାରବେ। ଦେଖୁନ୍, କେନ୍ତା ଶୋ ଗଛ ଅଛେ। ଯେତେବେଲେ ବି ଇଆଡ଼େ ଯାଉଥିବେ, ମଦନପୁର ରାମପୁର ଯିବେ ଆପଣ ଯେତେବେଲେ ଜୁରାଡୁବୁଲା କୁସୁରଲା ଆଡ଼ୁ କରି, ତାହେଲେ ନିଶ୍ଚିତ ଭାବରେ କଢ଼େଲକେ ଆସିକରି ମାଇଣ୍ଡ ଫ୍ରେଶ୍ କରିପାରବେ। ଆପଣଙ୍କର ଛୁଆ ପୁତାକେ ଆଣିକରି ଆଇପାରବେ, ଚିଲଡ୍ରେନ୍ ପାର୍କ ଟାଇପ୍ର ଅଛେ। ଦେଖୁନ୍, ସେଠି ବଗ ଅଛେ, ହରିଣ ଅଛେ, ଆର୍ଟିଫିସିଆଲଟା ବନା ହେଇଛେ। ତ ସେ ଯାହା ହେଲେ ବି ଆମର୍ ଇ ଜାଗାରେ ଛୁଆମାନଙ୍କର ଲାଗି ଚିଲଡ୍ରେନ୍ ପାର୍କ। ଦେଖୁନ୍, ଚିଲଡ୍ରେନ୍ ପାର୍କ, ଆପଣମାନେ ମାନେ ଛୁଆମାନକେ ମନୋରଞ୍ଜନ କରିପାରବେ, ଗୋଟେ ଦିନ ସଣ୍ଡେ ବିତେଇ ପାରବେ। ଆଗେ କାଣା ହଉଥିଲା, ଟାଉନ୍କେ ଗଲା ପରେ ଯେ ବଡ଼ ବଡ଼ ଜାଗା ଗଲା ପରେ, ସିଟିକେ ଗଲା ପରେ ଯେ ଏଇ ସବୁ ଖେଲବାର୍ ଲାଗି, ଦେଖବାର୍ ଲାଗି ମିଲୁଥିଲା। କିନ୍ତୁ ଏବେ ବର୍ତ୍ତମାନ ଛୁଆମାନଙ୍କର ମନୋରଞ୍ଜନ ଲାଗି ଏଇଟା ସବୁ ଦେଖେଇ ପାରବେ। ଦେଖୁନ୍, ଛୁଆମାନଙ୍କର ଘୋଡ଼ା ଗାଡ଼ି ଅଛେ। ବିନା ପଇସାରେ ମାତ୍ର 10 ଟଙ୍କା ଦେଇକରି ଆପଣମାନେ ଏ ଭିତରେ ଛୁଆମାନଙ୍କର ଲାଗି ବୁଲେଇ ପାରବେ, ଖେଲେଇ ପାରବେ। ଦେଖୁନ୍, ତ ମସ୍ତ ଜାଗା ଅଛେ। ନିହାତି ଭାବରେ ଆପଣମାନଙ୍କର ଲିଜର ଟାଇମ୍ରେ ପଲେଇ ଆସୁନ୍। ଆଜି ତ ସଣ୍ଡେ, ହେଥିର୍ ଲାଗି ଆମେ ବି ସଣ୍ଡେ ଟିକେ ମାନବାର୍ ଲାଗି ଦେଖୁନ୍ ପଲେଇ ଆଇଲୁ, ଆଉ ସାଙ୍ଗମାନଙ୍କର ସାଙ୍ଗେ ପଲେଇ ଆସିଛୁ। ଦେଖୁନ୍, ଏନେ ଦୁଲି ବି ଦୁଲି ପାରବେ, ନୋ ପ୍ରୋବ୍ଲେମ୍। ଦେଖୁନ୍, ଏନେ ଦୁଲି ବି ଅଛେ। ହାଇ, ଆରେ ୟାର। ତ ଗାଇସ୍, ଯେନ୍ ବି ଚାହୁଁଛନ୍ ଆଇବାର୍ ଲାଗି, ମଜା ନେବାର୍ ଲାଗି, ଦୁଲି ବି ଦୁଲି ପାରବେ। ଦେଖୁନ୍, ଦେଖୁନ୍, ସେ ମୋର୍ ଭାଇମାନେ ଆଇଛନ୍। ଦୁଲି ବି ଦୁଲି ପାରବେ, ବୁଲି ପାରବେ, ଟାଇମ୍ ପାସ୍ କରି ପାରବେ, ଭଲ୍ ଲାଗ୍ବା। ମାଇଣ୍ଡ ତ ଫ୍ରେଶ୍ ଲାଗ୍ବା, ଯାହା ହଉ କି ନାଇଁ ହଉ, ସଣ୍ଡେ ତ ଆରାମସେ କଟେଇ ପାରବେ। ଦେଖୁନ୍, ଆମେ ବି ଆଇଛୁଁ, ମୋର୍ ଭାଇମାନେ ଦୁଇଟା ଆଇଛନ୍, ଦେଖି ଦେଖୁନ୍। ଏ ଭାଇମାନେ, ହାଇ କରିଦିଅ ଟିକେ। ହଁ, ଦେଖ, ଘୋଡ଼ା ଗାଡ଼ିରେ ବି। ହଁ ଆଜ୍ଞା, ହଁ ଆଜ୍ଞା, ଚେଞ୍ଜ ଦେବାର୍ ଲାଗି ଆଇଲେ। ଆମେ ଟିକେ ଚେଞ୍ଜ ନାଇଁ ଥି ଆମ ପାଖେ, ସେଥିର୍ ଲାଗି ଟିକେଟ୍ କଲୁ ମାତ୍ର 10 ଟଙ୍କା। ଆପଣମାନେ ବି ଆଇକରି 10 ଟଙ୍କାରେ ଟିକେଟ୍ ନେଇପାରବେ ଆଉ ଇ ଜାଗାରେ ବୁଲି ପାରବେ। ଦେଖୁନ୍, ଛୁଆମାନଙ୍କର ଭଲିଆ। ଘୋଡ଼ା ଗାଡ଼ି, ହାତୀ ଗାଡ଼ି, ସବୁ ଗାଡ଼ି ଅଛି ଦେଖୁନ୍। Oh my God, what is that? I love Bamak GP। ଦେଖିପାରୁଥିବେ, ଗ୍ରାମ ପଞ୍ଚାୟତ ହଉଛେ ବମକ। ଆଉ ମୁଇଁ ଆଗରୁ କହିଲି ଆପଣମାନକେ ରାମପୁର ବ୍ଲକ। ତ ଇନେ ଆପଣମାନେ ଶୋ ଗଛ ଭିତରେ ବୁଲାବୁଲି କରିପାରବେ। ଲଙ୍କା ଆମ୍ବ ଗଛ ଅଛି ଦେଖୁନ୍। ଏଟା ମାନେ ଯେହେତୁ ଆପଣମାନେ ନାଇଁ ଆସବାର୍, ହେଥିର୍ ଲାଗି ଗଛ ପତ୍ର ଟିକେ ବଢ଼ି ଯାଇଛେ। ଇନେ ବିଶଲ୍ୟକରଣୀ ଗଛ ଅଛି ଦେଖୁନ୍, ଏଟା ଶୋ ଗଛ ଅଛି। ଓ ଜିରାଫ ଦେଖିପାରୁଥିବେ ଆପଣମାନେ, ଜିରାଫ କେଡ଼େ ବଡ଼ଟା ବନା ହେଇଛେ। ତ ଆପଣ ଯଦି ଚାହିଁବେ ଆଇପାରବେ। ଦେଖିପାରୁଥିବେ, ଦେଖୁନ୍ ଜିରାଫ କେଡ଼େ ବଡ଼ ଅଛି। ଓ, ଏଡ଼େ ବଡ଼ ଜିରାଫ ଅଛେ। ଦେଖୁନ୍, ଦେଖିପାରବେ, ମସ୍ତ ଜାଗା। ମାନେ କମ୍ପେୟାର ତ କାହାର ସାଙ୍ଗେ ନାଇଁ କରାଯାଏ, କିନ୍ତୁ ବହୁତ ଭଲ୍ ଅଛେ। ଆପଣମାନେ ଦେଖିପାରୁଥିବେ। ଫାର୍ଷ୍ଟ କରି ଯଦି ଆଇବେ, କାଣା ଏଟା? Lion, the king of forest। ଦେଖୁନ୍, ସିଂହ ବାବା ଏନେ ଅଛନ୍। ତ ଯଦି ଚାହିଁବେ ଆଇବେ ବୁଲି, ଭଲ୍ ଅଛେ। ଏନେ ଡଙ୍ଗା ଅଛେ। ଫ୍ରେଣ୍ଡସ୍, ଏନେ ପାଣି ନାଇଁ ଚଲା ହେବାର୍। ଦେଖୁନ୍, ପାଣି ବି ଏଠି ଚଲା ହଉଥିବା। ପିଚକାରୀ ମାରବା ପାଣି ଅଛି ଏଇଟା। ଦେଖୁନ୍, ଯେନ୍ଟା ଟାଉନ୍ ମାନକେ, ସିଟି ମାନକେ କରାହେଇଛେ, ସେ ସବୁ ସୁବିଧା ବ୍ୟବସ୍ଥା କରାଯାଇଛେ। ନିହାତି ଭାବେ ଲିଜର ଟାଇମ୍ ଆପଣଙ୍କର 1 ଘଣ୍ଟା ଆରାମରେ କଟେଇ ପାରବେ, ଟେନସନ୍ ନାଇଁ ଥାଏ। ଦେଖୁନ୍, ଏନ୍ତା ଟାଇମ୍ରେ ମାନେ ଛୁଆମାନେ ବି ଆସୁଛନ୍, ଇଏ କରୁଛନ୍। ଓ, ଆଗକେ ବନ୍ଧ ବି ଅଛେ, ଇନେ ଡଙ୍ଗା ବି ଅଛେ। ବୋଟ୍ ଦେଖୁନ୍, ଆପଣମାନେ ସମସ୍ତେ ଜାଣିଥିବେ, ହଂସର ବୋଟ୍, ଆର୍ଟିଫିସିଆଲ ବୋଟ୍। ଏଟା ତ ଆର୍ଟିଫିସିଆଲ ବୋଟ୍ ଭଳିଆ ଲାଗୁଛେ। ବୋଟ୍ ଅଛେ ଆର୍ଟିଫିସିଆଲ। ନାଇଁ, ନାଇଁ, ବୋଟ୍ ବି ଚଲସି, କିନ୍ତୁ ଇଟା ନାଇଁ ଚଲବାର୍, ଇଟା ରଖା ହେଇଛେ। ତ ଚାହିଁବେ ବେଲେ ଇନେ ବୋଟ୍ ବି ଅଛେ, ବୋଟିଂ ବି କରିପାରବେ। ପାଣି ଯେହେତୁ କମ୍ ଅଛେ, ହେଥିର୍ ଲାଗି ଗୁଟେ ବୋଟ୍ ସିଆଡ଼େ ଅଛେ, ଦେଖି ପାରୁଥିବେ। ମାନେ ଭିତରେ ଆପଣ ଯଦି ଚାହିଁବେ ବେଲେ ଆସିକରି ବୋଟିଂ ବି କରିପାରବେ, ନୋ ପ୍ରୋବ୍ଲେମ୍। ତ ଫ୍ରେଣ୍ଡସ୍, କଳାହାଣ୍ଡିବାସୀ ଯେତେ ଅଛନ୍, ନିହାତି ଭାବରେ ଇଏ ଆଡ଼େ ଯଦି ଆସୁଛନ୍, ରାମପୁର ବ୍ଲକ୍, ମଦନପୁର ରାମପୁର, ଆପଣମାନେ ଜାଣିଥିବେ, ମଦନପୁର ରାମପୁର ବ୍ଲକ୍‌କେ ଆସିଲେ ବେଲେ ନିହାତି ଭାବରେ ଗୁଟେ ଟାଇମ୍ ପାସ୍ କରବାର୍ ଲାଗି, ନିଜକେ ମନୋରଞ୍ଜନ ଦେବାର୍ ଲାଗି ଇ ଜାଗାକେ ନାଇଁ ଭୁଲବେ। ଆଉ ମୋର୍ ନାଁ ନରେଶ, ଆପଣମାନେ ସମସ୍ତେ ଜାଣିଥିବେ, ରିନା ନରେଶ ବ୍ଲଗ୍‌ର ଯେତେ ବି ଭିଡ଼ିଓ ଅଛେ, ଭଲ୍ ଭଲ୍ ଜିନିଷ୍ ନେଇକରି ଆମେ ଆପଣମାନଙ୍କର ପାଖକେ ପଠାସୁଁ। ତ ଯଦି ଭିଡ଼ିଓଟା ଭଲ୍ ଲାଗଲା, ନିଶ୍ଚିତ ଭାବରେ ଲାଇକ୍ କରବେ, ସେୟାର କରବେ, ଆଉ ମୋ ଚ୍ୟାନେଲ୍‌କେ, ରିନା ନରେଶ ବ୍ଲଗ୍‌କେ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ତ ଦେଖୁନ୍, ଆଗକେ ଆର୍ କାଣା ଅଛେ। ବାଘ, ହାତୀ ଅଛେ। ସିଆଡ଼େ ଜେବ୍ରା। ହାତୀ ଦେଖୁନ୍ କେତେଟା ଅଛେ। ସିଆଡ଼େ ଜେବ୍ରା ଅଛେ, ସିଆଡ଼େ ଜିରାଫ ଆପଣମାନେ ଦେଖିଲେ। ଟାଇମ୍ ପାସ୍ କରବାର୍ ଲାଗି ତ ବଢ଼ିଆ ଜାଗା ଅଛେ, ନୋ ପ୍ରୋବ୍ଲେମ୍। ଦେଖୁନ୍, ସିଆଡ଼େ ହରିଣ ଅଛନ୍, ଆରୁ ଲାଲ ସାରସ୍ ଆପଣମାନେ ଦେଖିଥିବେ। ଏତେ ଏକା ଛୋଟ୍ ଜାଗା ହେଇଥିଲେ ବି ବଢ଼ିଆ ଲାଗୁଛେ। ଆପଣଙ୍କର 2 ଘଣ୍ଟା ଯେନ୍ଟା ମାଇଣ୍ଡ ଫ୍ରେଶ୍ କରବାର୍ ଲାଗି ଭଲ୍ ଅଛେ। ଦେଖୁନ୍, ଇ ପାଣିଟା ନାଇଁ ଚଲାବାର୍, ପାଣି ଚଲଲା ବେଲେ ଆଉ ଟିକେ ଭଲ୍ ଲାଗ୍ବା। ତ ଏଇଟା ହଉଛେ ଏଣ୍ଟ୍ରି ଗେଟ୍, ଆଉ ବେଶୀ ବଡ଼ ବି ନାଇଁନ, ପାଖାପାଖି ଏକଡ଼େ ଭିତରେ ଅଛେ। ଆଉ ଏକଡ଼େ ଭିତରେ ଯେନ୍ ବି ସୌନ୍ଦର୍ଯ୍ୟ ଭରା ଉଦ୍ୟାନ ବନା ହେଇଛେ, ବହୁତ ବଢ଼ିଆ ଅଛେ। ବମକ ଜିପି ଆଉ ବ୍ଲକ ମଦନପୁର ରାମପୁର ତଥା ଗଭର୍ନମେଣ୍ଟକେ ବି ବହୁତ ବହୁତ ଧନ୍ୟବାଦ ଯେ ଏନ୍ତା ଗୋଟେ ଜାଗା ବନେଇକରି ଲୋକମାନଙ୍କର ମନୋରଞ୍ଜନ ଲାଗି, ଟାଇମ୍ ପାସ୍ କରବାର୍ ଲାଗି ଏଟା କରିଥିବା ଲୋକ, ବହୁତ ବହୁତ ଧନ୍ୟବାଦ। ତ ଆପଣମାନେ ଯଦି ଦେଖିଛନ୍ ଇ ବମକ ପଞ୍ଚାୟତକେ ଆସିକରି ଆଉ ଇ ପାର୍କକେ ଦେଖିଛନ୍, ତାହେଲେ ନିଶ୍ଚିତ ଭାବରେ କମେଣ୍ଟ କରୁନ୍। ଆଉ ଯେନ୍ ଭାଇମାନେ ବି ନାଇଁ ଦେଖବାର୍, ଭଉଣୀମାନେ ନାଇଁ ଦେଖବାର୍, ଯେନ୍ ଆଜ୍ଞାମାନେ, ଯେନ୍ ସାର୍ମାନେ ନାଇଁ ଦେଖବାର୍, ସେମାନେ ନିହାତି ଭାବରେ ଯଦି ପାଖରେ ଅଛନ୍, କଳାହାଣ୍ଡି, ମାନେ କଳାହାଣ୍ଡି ଆମର ମଦନପୁର ରାମପୁରର ଯେନ୍ ସରାଉଣ୍ଡିଂ ବ୍ଲକ୍ ଅଛେ, କର୍ଲାମୁଣ୍ଡା ବ୍ଲକ୍ ଅଛେ କିମ୍ବା କେସିଙ୍ଗା ବ୍ଲକ୍ ଅଛେ, ତ ଇ ବ୍ଲକ୍‌ର ଲୋକମାନେ ବି ଆସିକରି ନିହାତି ଭାବରେ ଏଇଟା ଥରେ ଦେଖିନଉନ୍, ଭଲ୍ ଲାଗ୍ବା। ସରକାରଙ୍କର ଗୋଟେ ବହୁତ ବଢ଼ିଆ ଉଦ୍ୟମ। ତ ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗ୍ବା। ଯଦି ଭଲ୍ ଲାଗଲା, ତାହେଲେ ନିଶ୍ଚିତ ଭାବରେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଆମର୍ ଚ୍ୟାନେଲ୍‌କେ ନିଶ୍ଚିତ ଭାବରେ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲୁନ୍। କାଏଁଥି ଫ୍ରେଣ୍ଡସ୍, ଏନ୍ତା ଏନ୍ତା ଭିଡ଼ିଓ ଆପଣମାନେ ନିଶ୍ଚିତ ଭାବରେ ଆମର୍ ଚ୍ୟାନେଲ୍‌ରେ ଆଗକେ ପାଇପାରବେ। ତ ଆଜିର୍ ଲାଗି ଏତେ, ନେକ୍ସଟ ଭିଡ଼ିଓରେ ଦେଖା ହେବା, ସେତେବେଳେ ପର୍ଯ୍ୟନ୍ତ ବିଦାୟ ଦିଅନ୍ତୁ। ବାଏ।